Hello friends, welcome back to my channel. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବହୁତ ଭଲ୍ ଅଛେଁ। ଚ୍ୟାନେଲରେ ଯଦି ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରନ୍ ବେଲେ ସବସ୍କ୍ରାଇବ୍ କରବେ ଏଣ୍ଡ ପାଖେ ଥିବା ବେଲ୍ ଆଇକନ୍ ପ୍ରେସ୍ କରବାର ନାଇଁ ଭୁଲବେ। ସୋ ଏଛେନ୍କା ଆମେ ବାହାରି ଗଲୁନ ୱାଘା ବର୍ଡର ଯିବାର୍ ଲାଗି। ଆଉ କିଛି କିଛି ଭିତରକେ ଯିବାର୍ ଲାଗି ଏଣ୍ଟ୍ରାନ୍ସରେ କିଛି କିଛି ଡିଟେଲ୍ସ ଇମ୍ପୋର୍ଟାଣ୍ଟ ସବୁ ଆଗକେ ସେୟାର କରମି, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଯେନ୍ତା କି ପ୍ରିଭିୟସ୍ ଭିଡ଼ିଓଟା ଥିଲା ଆମର ଅମୃତସର ଭ୍ଲଗ୍ରେ, ଟ୍ରିପ୍ ଭ୍ଲଗ୍, ଆଉ ସେ ଜାଗାରେ କେନ୍ କେନ୍ ଜାଗା ଆମେ ଯାଇଛୁଁ ସବୁ, ଯଦି ସେ ଭିଡ଼ିଓ ନାଇଁ ଦେଖି, I କାର୍ଡ଼ରେ ମୁଇଁ ଦେଇଦେମି, ଆପଣମାନେ ଚେକ୍ କରିପାରବେ। ସୋ ଏଛେନ୍କା ଦେଖୁନ୍ ଇମାନଙ୍କୁ, ଇମାନେ ପୁରା ତ୍ରିରଙ୍ଗା ବାଲା ପେଣ୍ଟ କରି ସାରଲେନ, ବାଟେ ହିଁ କରିଛୁଁ। ଆଉ ଏଛେନ୍କା ପୁରା ଯାଉଛୁଁ ବାଘା ବର୍ଡର ନିକେ। ସେନୁ କିଛି କିଛି ଡିଟେଲ୍ସ ଅଛେ, ଯେନ୍ଟା କି ଆମେ ବି ଫର୍ଷ୍ଟ ଟାଇମ୍ ଗଲୁ, ତ ଆମେ ବି ଜାନଲୁ। ଆଉ ଆପଣମାନେ ବି ଯଦି ଫର୍ଷ୍ଟ ଟାଇମ୍ ଯିବେ ବେଲେ ଆପଣମାନଙ୍କର ଲାଗି ବି ହେଲ୍ପଫୁଲ୍ ହେବା ସେ ଜିନିଷଟା। ତ ଆମେ ଆସିଗଲୁନ ଇଟା ପାର୍କିଂରେ, ପାର୍କିଂରେ ଆମେ ଅଟୋ ରଖିକରି ଯାଉଛୁଁ, ଇଟା ଭିତରକେ ଯିମୁ ୱାଘା ବର୍ଡର ଲାଗି। ଆଉ ଆପଣମାନେ ଭିତରକେ ନେଇ ନାଇଁ ପାରନ୍, ପାନି ବୋତଲ ନେଇ ନାଇଁ ପାରନ୍, ବ୍ୟାଗ୍ସ ନେଇ ନାଇଁ ପାରନ୍, ଖାଲି ଓନ୍ଲି ମନି ନେଇ ପାରବେ, ଯେନ୍ଟା କି ଖାଲି ପଇସା ନେଇ ପାରବେ। ଆଉ କ୍ୟାମେରା ବି ଯଦି ଆପଣମାନେ ନଉଛନ୍, କ୍ୟାମେରାର ବ୍ୟାଗ୍ ବି ବାହାରେ ରଖବାର୍କେ ପଡ଼ବା ଆପଣମାନଙ୍କୁ। ସୋ ଆମେ ଖାଲି କ୍ୟାମେରା ନେଲୁ, ମୋବାଇଲ ନେଲୁ ଆଉ ଆମର୍ ପଇସା ଯାହା ନେଲୁ, ହେତ୍କି ହିଁ ନେଇ ପାରବେ। ସୋ ଆସିଗଲୁନ, ଇନୁ ଚେକିଂ ହେବା, ଚେକିଂ କରିକିନା ଫିର୍ ଭିତରକେ ଯିମୁ। ଆମେ ସଣ୍ଡେ ଦିନ ଆସିଛୁଁ, ଭାବଲୁ ବହୁତ ଲେଟ୍ ବି ହେଇଯାଇଥିଲାନ ଆମକୁ ଆସଲା ବେଲକେ, ତ ପ୍ରୋଗ୍ରାମ ଷ୍ଟାର୍ଟ ହେଇଯାଇଥିବା ଆଉ ଜାଗା ବି ନାଇଁ ଥିବା ବୋଲି ଭାବୁଥିଲୁ। ତ ଭିତରକେ ଯାଏସୁଁ, ଫିର୍ ଦେଖମା। ତ ଇଟା ଆମେ ଆସିଗଲୁନ। ଦେଖୁନ୍, ଭିତରକେ ବହୁତ ଚାଲବାର୍କେ ପଡ଼ବା, 1 କିଲୋମିଟର ପାଖାପାଖି ଚାଲବାର୍କେ ପଡ଼ବା ପାର୍କିଂରୁ। ତ ଇ ଜାଗାକେ ଯାଇକରି ଲେଡ଼ିଜ୍ ଏଣ୍ଡ ଜେଣ୍ଟସ୍ ଦୁହି ଜଣଙ୍କର ଲାଗି ଅଲଗା ଚେକିଂ ହେବା। ତ ଇନୁ ଆମେ ଲେଡ଼ିଜ୍ ଲାଗି ଲେଡ଼ିଜ୍ ଲାଇନ୍ରେ ଲାଗିଛୁଁ, ଆଉ ବାପା ଘରେ ଜେଣ୍ଟସ୍ ଲାଇନ୍ରେ ଆସିଗଲେନ। ତ ସେମାନେ ବି ଚେକିଂ ଲାଗି ହେବା। ଆପଣମାନେ ଇ ଭିତରକେ ଯଦି ଆସବାର୍କେ ଚାହୁଁଛନ୍ ବେଲେ 10ରୁ 4 ବଜେ ତକ୍ ପୁରା ଖୁଲା ଆସିପାରବେ, ବୁଲି ପାରବେ ଇନୁ। ଆଉ ପ୍ରୋଗ୍ରାମଟା ଯେନ୍ ଷ୍ଟାର୍ଟ ହେସି, ସେଟା ହଉଛେ 4 ବଜେରୁ ହିଁ ଷ୍ଟାର୍ଟ ହେଲା। ଆଉ ଆମେ ପହଞ୍ଚୁ ପହଞ୍ଚୁ ହେଇଯାଇଥିଲାନ 4, 4:15 ଏନ୍ତା ଟାଇମିଂ ହେଇଯାଇଥିଲାନ। ତ ଆମେ ଇଟା ଲାଇନ୍ରେ ଲାଗିଛୁଁ ଚେକିଂ ଲାଗି ଆମର୍। ସୋ ଇନୁ ଆମର୍ ଚେକିଂ ହେଇଗଲାନ। ଚେକିଂ ଲାଗି ମୁଇଁ କ୍ୟାମେରା ଯେହେତୁ ଧରିଥିଲି, ତ ମତେ ଫଟୋ କ୍ଲିକ୍ କରିକି ଦେଖାବାର୍ ଲାଗି କୁହାହେଲା। ଯେନ୍ ଇଣ୍ଡିଆ ଲେଖା ହେଇକରି ଦିଶୁଛେ, ସେ ଆମେ ତାର୍ ବ୍ୟାକ୍ ସାଇଡ୍ ଆଡ଼ୁ ହିଁ ଯିମୁ। ଆଉ ଲେଟ୍ ହେଇଯାଇଥିଲାନ, ତ ସାମ୍ନା ଆଡ଼ୁ ଯାଇ ନାଇଁ ପାରୁ, କାଏଁଯେ କି ବହୁତ ହି ଭିଡ଼ ଥିବେ। ତ ଭିତରକେ ଆସିକରି ଏଇଟା ଦେଖୁନ୍, ଏତେ ଭିଡ଼ ହେଇଯାଇଥିଲେନ, ତ ବହୁତ କଷ୍ଟେ ଉପରେ ଜାଗା ମିଲଲା, ତ ଉପରୁ ହିଁ ଯାଇକରି ଦେଖଉଛେ। ଗୁଟେ ସାଇଡ୍ ପାକିସ୍ତାନ ବର୍ଡର ଦେଖିପାରୁଥିବେ ଆପଣମାନେ, ଆଉ ଏଇଟା ହଉଛେ ଆମର ଇଣ୍ଡିଆ ବର୍ଡର। ତ ଆମେ ଇଣ୍ଡିଆ ସାଇଡ୍ରେ ଏନ୍ଜୟ କର୍ମା ଏଛେନ୍। ଆଉ ପେରେଡ୍ ପ୍ରୋଗ୍ରାମ ଅଧା ଷ୍ଟାର୍ଟ ହେଇଯାଇଥିଲାନ, ତ ଇନୁ ଡ୍ୟାନ୍ସ ପ୍ରୋଗ୍ରାମ ବି ହେବା, ଯେନ୍ଟା କି ଲେଡ଼ିଜ୍ ମାନଙ୍କର। ତ ପୁରା ପ୍ରୋଗ୍ରାମକେ ଏନ୍ଜୟ କରୁନ୍। ଆଉ ଲାଷ୍ଟ କିଛି ଟିପ୍ସ ସେୟାର କରମି, ଏଛେନ୍ ଖାଲି ପ୍ରୋଗ୍ରାମ ହିଁ ଦେଖୁନ୍ ଆପଣମାନେ। ଆଉ ମୁଇଁ ବହୁତ ଦୂରେ ବଇଥିଲି, ତ କ୍ଲିୟରଲି ଭିଜିବୁଲ୍ ନାଇଁ ହେଇଥିବା, ତ ସେଥିଲାଗି I am sorry. परेड का नेतृत्व कर रहे हैं श्री हरिंदर सिंह, असिस्टेंट कमांडेंट, और इनके साथ में सब इंस्पेक्टर विजय सिंह। किसी भी अन्य नारे का प्रयोग न करें। साथ ही आप सभी दर्शकों से निवेदन है, जब तक कि परेड खत्म ना हो, सभी दर्शक अपने अपने स्थान पर बैठे रहें। परेड समाप्ति के पश्चात ही अपने स्थान को छोड़ें और स्टेडियम से बाहर निकलने के लिए स्टेडियम के मुख्य द्वार, स्वर्ण जयंती द्वार और स्टेडियम में स्थित एग्जिट वे का। भारत माता की! हिंदुस्तान! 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 वंदे! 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 କେନ୍ତା କହେସନ୍? ଜିନ୍ଦାବାଦ! ହିନ୍ଦୁସ୍ତାନ! ଜିନ୍ଦାବାଦ! ହିନ୍ଦୁସ୍ତାନ! ଜିନ୍ଦାବାଦ! ହିନ୍ଦୁସ୍ତାନ! ଜିନ୍ଦାବାଦ! ହିନ୍ଦୁସ୍ତାନ! ଜିନ୍ଦାବାଦ! ହିନ୍ଦୁସ୍ତାନ! ଜିନ୍ଦାବାଦ! ହିନ୍ଦୁସ୍ତାନ! ଜିନ୍ଦାବାଦ! ବନ୍ଦେ! ମାତରମ୍! ବନ୍ଦେ! ମାତରମ୍! ବନ୍ଦେ! ମାତରମ୍! ବନ୍ଦେ! भारत माता की! भारत माता की! हिंदुस्तान! जिंदाबाद! हिंदुस्तान! जिंदाबाद! शुरू करें। अब आप मेरे साथ तीन बार हिंदुस्तान जिंदाबाद का नारा लगाएंगे। हिंदुस्तान! हिंदुस्तान! ଦେଖୁନ୍, ଆମେ ଇଣ୍ଡିଆ ସାଇଡ୍‌ରେ ଅଛୁଁ। ବ୍ୟାକ୍ ସାଇଡ୍‌ରଟା ହଉଛେ ବର୍ଡର ଯେନ୍ ଅଛେ, ସେଟା ହଉଛେ ପାକିସ୍ତାନ ବର୍ଡର। ସେ ସାଇଡ୍‌ରେ ଲାହୋର ଇ ସବୁ ମାନେ ଅଛେ। ତ ଏଇଟା ଦେଖୁନ୍, ଇଣ୍ଡିଆ ଯେନ୍ ଲେଖା ହେଇଛେ, ବହୁତ ସୁନ୍ଦର ଲାଗୁଥିଲା। ଆଉ ଆମେ ଗଲା ବେଲେ ତ ଲାଇଟ୍ ୱାଇଟ୍ ଅନ୍ ନାଇଁ ହେଇଥେନ। ଆସ୍ଲା ବେଲେ, ବାହାରଲା ବେଲେ ଲାଇଟ୍ ଅନ୍ ହେଇଥିଲାନ। ଆଉ ବହୁତ କିଛି ଇନୁ ଅଛେ। ଆଉ ଭିତରକେ ଆପଣମାନେ କିଛି ବି ନେଇ ନାଇଁ ପାରନ୍, ଯେନ୍ତା କି ପାନି ବୋଟଲ ନେଇ ନାଇଁ ପାରନ୍, ଇ ସବୁ ଖାଇବାର୍ ଜିନିଷ୍ କିଛି ବି ନେଇ ନାଇଁ ପାରନ୍। ଆଉ ଭିତରେ ସେନୁ ହିଁ ଆପଣମାନଙ୍କୁ ଖାଇବାଟା ମିଳିଯିବା, ଆଇସ୍କ୍ରିମ୍, କୋଲ୍ଡ ଡ୍ରିଙ୍କସ୍ ଏ ସବୁ ମିଲୁଛେ। ଆଉ ଆମେ ଗଲା ବେଲେ ପ୍ରୋଗ୍ରାମ ଅଲରେଡ଼ି ଷ୍ଟାର୍ଟ ହେଇଯାଇଥିଲାନ। ତ ଦେଖିଲେ ତ ପ୍ରୋଗ୍ରାମ କେନ୍ତା ଲାଗଲା ଆପଣମାନଙ୍କୁ? ଆମେ ତ ବହୁତ ଏନ୍ଜୟ କଲୁ ଆକ୍ଚୁଆଲିରେ। ଆଉ ପାକିସ୍ତାନ ବର୍ଡରର ଯେନ୍ ପେରେଡ୍ ହଉଥିଲା ପ୍ରୋଗ୍ରାମ, ସେଟା ତ ମୁଇଁ ଭଲ୍ କରି ସୁଟ୍ କରି ନାଇଁ ପାରିଲି। ସୋ ଆଜିର ଭିଡ଼ିଓଟା ଏତ୍କି ହିଁ ଥିଲା। I Hope ଭଲ୍ ଲାଗିଥିବା।